ଆଲୁ ପାଲକ୍ ତ ଆପଣମାନେ ସମସ୍ତେ ବନାସନ୍, ଲେକିନ୍ ଇ ଟାଇପ୍‌ର ଆଲୁ ପାଲକ୍ ଥରେ ଟ୍ରାଏ କରିକି ଦେଖୁନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍‌ବା। ପାଲକ୍‌କେ ଆଲୁକେ ଭଲସେ ଧୋଇକିରି କାଟିଦେବେ। ତାପରେ ଗୁଟେ ପ୍ୟାନ୍‌ରେ ତେଲ ଦେବେ। ତେଲ ଗରମ ହେଇ ସାରିଲା ପରେ ସେଥିରେ ଜିରା ପକାବେ। ଜିରା ଫୁଟି ସାରିଲା ପରେ ଅଦାକେ କୁରି ଦେଇକି ପକେଇଦେବେ। ସେଟା ଭାଜି ହେଇ ସାରିଲା ପରେ ସେଥିରେ ପିଆଜ ପକାବେ। ପିଆଜ ଉପରେ ଲେସୁନ୍ ପକାବେ, କାଏଁକି ଲେସୁନ୍‌ର ଫ୍ଲେଭରଟା ଭଲ୍ କରି ଆସ୍‌ବା। ତାର୍ ଉପରେ ସେଟାକେ ଫ୍ରାଏ ହେଇ ସାରିଲା ପରେ ତାପରେ ଉପରେ ଆଲୁ ପକାବେ, ହଲ୍‌ଦି ପକାବେ, ନୁନ୍ ପକାବେ ଆଉ ସେଟାକେ ଭଲସେ ଫ୍ରାଏ କରବେ। ତାର୍ ଉପରେ କଟା ହେଇଥିବା ଟମାଟର ପକାବେ। ତାପରେ ସେଟାକେ ଭଲସେ ମିକ୍ସ କରିକିରି ସେଟାକେ ଆଲୁକେ ସିଝବାର୍‌କେ ଦେବେ। ଆଲୁଟା ଭଲସେ ସିଝିଗଲାନ, ଏବେ ତାର୍ ଉପରେ କଟା ହେଇଥିବା ପାଲକ୍ ଶାଗ୍‌କେ ପକାବେ। ଆଗରୁ ପାଲକ୍ ଶାଗ୍ ପକେଇଥିଲେ ତାର୍ ଫ୍ଲେଭରଟା ଏତେ ଭଲ୍ ନାଇଁ ଆସେ, ପରେ ପକାଲେ ତାର୍ ଫ୍ଲେଭରଟା ଭଲ୍ ଆଏସି। ତାର୍ ଉପରେ ଗରମ ମସଲା ପକାବେ, କସ୍ତୁରୀ ମେଥି ପକାବେ, ସେଟାକେ ତାପରେ ଢାପି ଦେବେ, ମିକ୍ସ ନାଇଁ କରିବେ, ଢାପି ଦେବେ। ଏବେ ସେଟାକେ ହେଇଗଲାନ, ଏବେ ଭଲସେ ମିକ୍ସ କରିଦେବେ। ଏବେ ରେଡି ହେଇଗଲା ଆଲୁ ପାଲକ୍।